Hi friends, welcome to my channels. ଆଜି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରବି ଚିକେନ୍ ରେସିପି। ସୋ ଭିଡିଓକେ କଣ୍ଟିନ୍ୟୁ ଥିଅନ୍। ନ୍ୟୁ ଅଛନ୍ ବେଲେ ସବସ୍କ୍ରାଇବ୍ କରିଦିଅନ୍। ମୋର୍ ଚିକେନ୍ ରେସିପି ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଣ୍ଡ କମେଣ୍ଟସ୍ କରନ୍। ମୁଇଁ ଚିକେନ୍ ବନାବା ଲାଗି କିଛି ଇନଗ୍ରିଡ଼ିଏଣ୍ଟସ୍ ରଖିଛେଁ। ଦେଖୁନ୍, ଚିକେନ୍ ବନାବା ଲାଗି ହେଲେ ମୁଇଁ ଇନ 500 ଗ୍ରାମର ଚିକେନ୍ ନେଇଛେଁ। ଚିକେନ୍‌କେ ଛୋଟ୍ ସାଇଜ୍‌ରେ କାଟିକିନା ନେଇଛେଁ। ତାର୍ ପରେ ମୁଇଁ ଗ୍ରାଇଣ୍ଡିଙ୍ଗ କରିଥିବା ମିକ୍ସ ମସଲା ନେଇଛେଁ। ତାର୍ ପରେ ଇନ ମିଡ଼ିୟମ୍ ସାଇଜ୍‌ର ଆଲୁ ଦୁଇଟାକେ କାଟିକିନା ନେଇଛେଁ। ତାର୍ ପରେ ମୁଇଁ ପିଆଜ୍ ନେଇଛେଁ। ଇଟା ବି ମିଡ଼ିୟମ୍ ସାଇଜ୍‌ର ପିଆଜ୍ ଦୁଇଟାକେ କାଟିକିନା ନେଇଛେଁ। ତାର୍ ପରେ ମୁଇଁ ଦୁଇଟା ତେଜ୍ ପତ୍ର ନେଇଛେଁ ଆଉ ଗୁଟେ ଶୁଖା ଲଙ୍କା। ଆଉ ଇନ ଅଦାକେ ଛେଚିକିନା ନେଇଛେଁ। ତାର୍ ପରେ ଇନ ଚିକେନ୍ ମସଲା ନେଇଛେଁ। ଆଉ ଇନ ଟେଷ୍ଟ ଅନୁସାରେ ସଲ୍ଟ ନେଇଛେଁ। ଆଉ ଇନ ଡବଲ୍ ହିରନ୍‌ର ସୋରିଷ ତେଲ୍ ନେଇଛେଁ। ତାର୍ ପରେ ଗ୍ୟାସ୍ ଅନ୍ କରିକିନା ପ୍ରେସର୍ କୁକର୍‌କେ ହିଟ୍ ହେବା ଲାଗି ବସେଇ ଦଉଛେଁ। ପରେ ପ୍ରେସର୍ କୁକର୍ ଟିକେ ହିଟ୍ ହେଲା ପରେ ମୁଇଁ ଇନ ଅଏଲ୍ ପକେଇ ଦଉଛେଁ। ଇନ ଅଏଲ୍ ଟିକେ ଜାଦା ପକଉଛେଁ, କେନ୍ତା କି ମସଲା ଟିକେ ଅଧିକା ଟାଇମ୍ ସିଝବା। ତାର୍ ପରେ ଅଏଲ୍ ହିଟ୍ ହେଇଗଲା ପରେ ମୁଇଁ ଇନ ଛେଚିକିନା ନେଇଥିବା ଅଦା ପକେଇ ଦଉଛେଁ। ପରେ ଗୁଟେ ଶୁଖା ଲଙ୍କା ପକାଉଛେଁ। ତାର୍ ପରେ ତେଜ୍ ପତ୍ରକେ ଇନ ପକେଇ ଦଉଛେଁ। ପରେ ସବୁକେ ଇନ ଫ୍ରାଏ କରି ନଉଛେଁ। ତାର୍ ପରେ ଫ୍ରାଏ ହେଇଗଲା ପରେ ଇନ ମୁଇଁ ଏଡ୍ କରୁଛେଁ ପିଆଜ୍। ଦେଖୁନ୍, ମୁଇଁ ଇନ ପିଆଜ୍ ଏଡ୍ କରିଦେଲି। ତାପରେ ସେଟାକେ ମୁଇଁ ଫ୍ରାଏ କରି ନଉଛେଁ। ପିଆଜ୍‌କେ ଇନ 2ରୁ 3 ମିନିଟ୍ ଯାଏଁ ଫ୍ରାଏ କରବେ, ଯେନ୍ତା କି ପିଆଜ୍‌ର କଲର୍ ଟିକେ ହାଲକା ବ୍ରାଉନ୍ ହେବା ଯାଏଁ। ଦେଖୁନ୍, ମୋର୍ ପିଆଜ୍‌ର କଲର୍ ଇନ ପୁରା ଚେଞ୍ଜ ହେଇଯାଇଛେ। ତାର୍ ପରେ ଇନ ମୁଇଁ ଏଡ୍ କରିଦଉଛେଁ ମିକ୍ସ ମସଲା। ମୁଇଁ ଇନ ଗ୍ରାଇଣ୍ଡିଙ୍ଗ କରିଛେଁ ମସଲା, ସୋ ଏଟାକେ ମୁଇଁ ଇନ ପକେଇଦେଲି। ତାର୍ ପରେ ମସଲାକେ ମୁଇଁ ଇନ ମିକ୍ସ କରି ନେଉଛେଁ। ଇନ ମସଲା 5ରୁ 10 ମିନିଟ୍ସ ଯାଏଁ ଫ୍ରାଏ ହେଇଯାଇଛେ। ତାର୍ ପରେ ମୁଇଁ ଇନ ଚିକେନ୍‌ରେ ପାଣି ଦେବା ଲାଗି ପାଣିକେ ଗରମ କରି ନଉଛେଁ। ଦେଖୁନ୍, ମୋର୍ ମସଲାର କଲର୍ ଚେଞ୍ଜ ହେଇଯାଇଛେ। ତାର୍ ପରେ ଏଡ୍ କରୁଛେଁ 2 ଚାମଚ ଚିକେନ୍ ମସଲା। ଚିକେନ୍ ମସଲା ଦେଲେ ଚିକେନ୍‌ର ଟେଷ୍ଟ ଭଲ୍ ଆଏସି, ସୋ ସେଥିର୍ଲାଗି ମୁଇଁ ଚିକେନ୍ ମସଲା ଦେଇଛେଁ। ତାର୍ ପରେ ତାକେ ଭଲସେ ମିକ୍ସ କରି ଦଉଛେଁ। ଦେଖୁନ୍, ମୋର୍ ମସଲାଟା ପୁରା ଭାଜି ହେଇଯାଇଛେ, କଲର୍ ପୁରା ଅଲଗା ଆସିଯାଇଛେ। ପରେ ଚିକେନ୍‌କେ ପକେଇ ଦଉଛେଁ ଆଉ ତାକେ ମସଲାରେ ମିକ୍ସ କରି ଦଉଛେଁ। ପରେ ମୁଇଁ ଆଲୁ ପକେଇ ଦଉଛେଁ ଆଉ ସବୁକେ ମିକ୍ସ କରି ନଉଛେଁ। ତାର୍ ପରେ ମୁଇଁ ସଲ୍ଟ ପକାଉଛେଁ। ସଲ୍ଟଟା ଆପଣଙ୍କର୍ ଟେଷ୍ଟ ଅନୁସାରେ ହିଁ ପକାବେ। ମୁଇଁ ଇନ ଟିକେ ଅଧିକା ସଲ୍ଟ ୟୁଜ୍ କରିଛେଁ। ପରେ ତାକେ ଭଲସେ ମିଶେଇ ଦେଇକିନା ମୁଇଁ ତାକେ କଭର୍ କରିଦେବି କିଛି ଟାଇମ୍ ଲାଗି। ଇନ ମୁଇଁ କଭର୍ କରି ଦଉଛେଁ 5 ମିନିଟ୍ସ ଯାଏଁ। ପରେ ଦେଖୁନ୍, ଚିକେନ୍‌ରୁ ପାଣି ବାହାରୁଛେ। ତ ଚିକେନ୍‌ର ପାଣି ପୁରା ଶୁଖବା ଯାଏଁ ମୁଇଁ ଇନ ତାକେ କଷି ନଉଛେଁ। ଦେଖୁନ୍, ଇନ ଚିକେନଟା ପୁରା 50% ସିଝି ଯାଇଛେ। ତାରପରେ ମୁଇଁ ଇନ ଗରମ ପାଣି ଦେବି। ପାଣିଟା ଆପଣଙ୍କର ହିସାବେ ଦେବେ, ଅଧିକା ପାଣି ଦେବାର ଅଛି ବେଲେ ଦେବେ, ନାଇଁ ତ ମୁଇଁ ତ ଇନ କମ୍ ପାଣି ୟୁଜ୍ କରିଛେଁ। ତାରପରେ ଏଟାକେ କଭର୍ କରିଦେଉଛେଁ 50 ମିନିଟ୍ସ ଯାଏଁ। ଦେଖୁନ୍, ଇନ ମୋର୍ ଚିକେନଟା ପୁରା ରେଡି ହେଇଯାଇଛେ। ଦେଖୁନ୍, କେନ୍ତା କଲର୍ ଆସିଛେ ଆଉ ମୋର୍ ଚିକେନ ପୁରା ଗ୍ରେଭି ହେଇକିନା ରେଡି ହେଇଯାଇଛେ। ଆଉ ଚିକେନର ସେଣ୍ଟଟା ବି ବହୁତ ଭଲ୍ ଆସୁଛେ। ଦେଖୁନ୍, ମୁଇଁ ଇନ ପ୍ଲେଟ୍ ଗୋଟେ ଥି କାଢ଼ିକିନା ଦେଖେଇ ଦଉଛେଁ। ତ ମୋର୍ ଚିକେନ୍ ରେସିପିଟା କେନ୍ତା ହେଇଛେ, ମତେ କମେଣ୍ଟସରେ କହ। ସୋ ନେକ୍ସଟ ଭିଡିଓରେ ଦେଖା ହେବା। ଧନ୍ୟବାଦ।